କେଡ଼େ ସୁନ୍ଦର ବଙ୍କେଇ ଦେଖୁନ୍। ଇ ଗୁଟେ ହି ଶାଢ଼ୀରେ ସବୁ ଡିଜାଇନ ହେଇଯାଇଛେ ସାମ୍ପଲ୍ ବାକି। ଦେଖୁନ୍, ଛାଚିପର ବି ଅଛେ, କୁମ୍ଭ ବି ଅଛେ, ଆର୍ ସପ୍ଟା ବି ଅଛେ। ଲାଲ, ବ୍ଲାକ୍, ହ୍ୱାଇଟ୍, ସବୁ ପୁରା ସବୁ ଶୁଭ କଲର୍ ମାନେ ଅଛେ। ବ୍ଲାଉଜ ପିସ୍ ବି ଅଛେ। ଏଟା ରେଡ୍ ବ୍ଲାକ୍‌ରେ ଦେଖ କହୁଛନ୍ ସସ୍ମିତା, ରେଡ୍ ବ୍ଲାକ୍‌ରେ ଦେଖାଲୁ। ହ୍ୱାଇଟ୍ ଶାଢ଼ୀ ଆର୍ ଭେରି ବ୍ୟୁଟିଫୁଲ୍, ଧନ୍ୟବାଦ। ଯେନ୍‌ମାନେ ହ୍ୱାଇଟ୍ ଶାଢ଼ୀ ମିସ୍ କରିଦେଲେ, ପାଖାପାଖି 20ଟା ହ୍ୱାଇଟ୍ ଶାଢ଼ୀ ଦେଖା ହେଲା। 5400 ଟଙ୍କା। ସେଟାକେ ଆପଣ ପ୍ଲିଜ୍ ଘାଏ ଆଉ ଘାଏ ଭିଡ଼ିଓକେ ରିପିଟ୍‌ରେ ଦେଖିଦେବେ। ସମ୍ବଲପୁରୀ ବଜାରରେ ଆମେ ରିପିଟ୍ ଟେଲିକାଷ୍ଟ ବି କରସୁଁ। ଯେନ୍‌ମାନେ ସମ୍ବଲପୁରୀ ବଜାର ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରି, ଯାଇକରି ସବସ୍କ୍ରାଇବ୍ କରିଦେବେ। ନାନୀର ଶାଢ଼ୀର ପ୍ରାଇସ୍ କେତେ? ନାନୀର ଶାଢ଼ୀ ହଉଛେ 5400, 5400। ବ୍ଲାଉଜ ପିସ୍ ନାଇଁ ନ। ହଁ, ତାରା କଟନ୍ ସମ୍ବଲପୁରୀ ଶାଢ଼ୀ, ବହୁତ ହି ପପୁଲାର ଶାଢ଼ୀ। ଗ୍ରୀନ୍ ବି ଆଏସି, ବ୍ଲୁ ବି ଆଏସି, ଆଉ ରେଡ୍ ବି ଆଏସି। ଇଟା କାଏଁ ଶାଢ଼ୀ ଏ? ବଙ୍କେଇ କଟନ୍ ଶାଢ଼ୀ ୱିଥ୍ ବ୍ଲାଉଜ ପିସ୍। ବଙ୍କେଇ କଟନ୍ ଶାଢ଼ୀ ୱିଥ୍ ବ୍ଲାଉଜ ପିସ୍, ବହୁତ ହି ସୁନ୍ଦର। 4400 ଟଙ୍କା। 4400 ଟଙ୍କା, ବହୁତ ହି ସୁନ୍ଦର। ବେଲେ ଟିକେ ଶ୍ରୀମନ୍ଦିରଟା ଦେଖେଇ ଦଉଛନ୍, ଟାକିଛନ୍ ଯେତେବେଲେ। ଏ ଦେଖୁନ୍, ଶ୍ରୀମନ୍ଦିର ଶାଢ଼ୀର ଆମେ ଦର୍ଶନ କର୍ମା। ପିଓର ପାଟ ଶ୍ରୀମନ୍ଦିର, ମୋର୍ ନିଜର ଇଟା ବୁନାକାର ବନେଇଛନ୍, ଖାଲି ମୋର୍ ପାଖେ ମିଲୁଛେ ଇହାଦେ। ଆପଣମାନେ ଦେଖୁନ୍, ୟେଲୋରେ ରାନୀ ଶ୍ରୀମନ୍ଦିର ଶାଢ଼ୀ ମାତ୍ର 16,500 ଟଙ୍କା ତାର ଦାମ ଏ। ଶ୍ରୀମନ୍ଦିର ଶାଢ଼ୀ ଆସୁଛେ, ସବୁବେଲେ ଆଉଟ୍ ଅଫ୍ ଷ୍ଟକ୍ ରହୁଛେ। ଶ୍ରୀମନ୍ଦିର ଆସୁଛେ ଆର୍ ଯାଉଛେ, ଆସୁଛେ ଆର୍ ଯାଉଛେ। ଶ୍ରୀମନ୍ଦିର ଶାଢ଼ୀ ଦେଖୁନ୍, ଦୁର୍ଗା ପୂଜା ଟାଇମ୍‌ରେ ଇଟା ମିଲେ ହିଁ ନାଇଁ। ବହୁତ ବ୍ଲାଉଜ ଯଦି ସିଲେଇ କରବାକେ ଚାହୁଁଛ, ଇହାଦେନୁ ନେଇ ପକ, ଦୁର୍ଗା ପୂଜା ଆସୁଛେ। ଯେନ୍‌ମାନେ ଇହାଦେନୁ ନେବ, ପୂଜାରେ ପିନ୍ଧି ପାରବ। ଆଉ ପଛେକା ମିଲେ ବି ନାଇଁ, ଆଉଟ୍ ଅଫ୍ ଷ୍ଟକ୍ ହେଇଯିବା। ମତେ ବୁନାକାର ଅଲରେଡ଼ି କହିଦେଲେନ ଯେ ଇଟା ଆଉ ନାଇଁ, ମାନେ ବେଶୀ ନାଇଁ ଅଛି, ଦୁର୍ଗା ପୂଜାରେ ମିଲି ନାଇଁ ପାରେ। ତ ଶ୍ରୀମନ୍ଦିର ଯେନ୍‌ମାନକୁ ବି ନେବାର ଅଛେ, ଇ ଭିଡ଼ିଓ ଦେଖୁନ୍ ସାର୍, କଲ୍ କରୁନ୍ 9437110567ରେ। ଆର୍ ନାଇଁ ମିଲେ, ମୁଇଁ ସତ୍ କହୁଛେଁ, ଫିର୍ କହେ। 16,500ରେ ଅଛେ, ଦୁର୍ଗା ପୂଜା ଟାଇମ୍‌ରେ ଯଦି ଯେନ୍‌ମାନେ ପିନ୍ଧିକରି। ଆଉ ଗୁଟେ କଥା କି ବହୁତ ରେୟାର ଶାଢ଼ୀ ଏ, ସମସ୍ତଙ୍କର ପାଖେ ନାଇଁ ଥାଏ, ୟେଲୋ ରାନୀ କଲର୍‌ରେ ଅଛେ। ଯେନ୍‌ମାନେ ବି ଦୁର୍ଗା ପୂଜା ସପିଂ କରୁଛ, ଶ୍ରୀମନ୍ଦିର ଶାଢ଼ୀ, ମୋର୍ ଫେଭରେଟ୍ ଶାଢ଼ୀ, ଯେନ୍‌ଟା ମୁଇଁ ନିଜେ ମ୍ୟାନୁଫ୍ୟାକ୍ଚରିଂ କରୁଛେ, ନେଇ ପକ। ଧଲା ଅଶ୍ବିନୀ ଶାଢ଼ୀଟା କହୁନ, ବିଲକୁଲ କହେମା। ଯେନ୍‌ଟା କହୁଛନ୍ ପହେଲା ଦେଖେଇଦେମା ଆମେ, ଚନ୍ଦନା। ଇଟା କେତେ ଅଛେ? ପିଓର ପାଟ ଏଇଟା 15,500। ପିଓର ପାଟ 15,500। ନୂଆ ଡିଜାଇନ ଆସିଛି। ନୂଆ ଡିଜାଇନରେ ଆସିଛେ। ଲାଇନିଂ ବ୍ଲାଉଜ। ଲାଇନିଂ ବ୍ଲାଉଜରେ ଅଛି। କେତେ କହେଲ? 15,500। 15,500। ଚଲୋ, ଇତାର ଡିଜାଇନର ସବଟା ହେ। ଇତାର ପରେ ଅଶ୍ବିନୀ ମାନେ ଟିକେ ଦେଖେଇ ଦିଅ। ପିଙ୍କ ଶାଢ଼ୀ ଅଛେ କାଁ? ବହୁତଟେ ଅଛେ। ରେଡ୍, ହ୍ୱାଇଟ୍ ଅଛି। Red with sky blue color border ପାଟ, ପ୍ଲିଜ୍ ଶୋ। ରେଡ୍‌ରେ ସ୍କାଏ ବ୍ଲୁ କଲର୍ ବର୍ଡର ବହୁତ ବଢ଼ିଆ। କାଏଁ କହେଲ? ରେଡ୍‌ରେ ନା? ଦେଖମା ଯଦି ଥିବା ବେଲେ। 6300 ଟଙ୍କା, ଆଚ୍ଛା। ହ୍ୱାଇଟ୍ ଅଶ୍ବିନୀ। ହଁ, ହଁ। ଏଥିରେ ବ୍ଲାଉଜ ପିସ୍ ରହିବ। ବ୍ଲାଉଜ ପିସ୍ ରହେ। ହଁ। ଏଇଟା ହ୍ୱାଇଟ୍ ଅଶ୍ବିନୀର, ଏଇଟା ରଖ ଦିଦି। ତାରପରେ ଅଶ୍ବିନୀର ଏଇଟା ହଉଛି ୟେଲୋ କଲର୍। ଏଇଟା ହଉଛି 6500 ଟଙ୍କା। ଏଇଟା ୟେଲୋ। 6500। ହଁ। ତ ଅଶ୍ବିନୀରେ ଆମେ ପିଓର କଟନ୍ ହ୍ୟାଣ୍ଡଲୁମ୍‌ରେ ଦୁଇଟା କଲର୍ ଦେଖାଲୁ। ଗୁଟେ ଦେଖାଲୁ ହ୍ୱାଇଟ୍‌ରେ ରେଡ୍, ଗୁଟେ ଦେଖାଲୁ ୟେଲୋରେ ରେଡ୍। ଏଟା ଆମର ନିଜର ୟେଲୋ ରେଡ୍ ଖାଲି ଆମର ପାଖେ ମିଲବା ଚମ୍ପା କଲର୍‌ର। ବାକି ଟିକେ ଅରେଞ୍ଜିସ୍ ୟେଲୋ ମିଲୁଛେ ମାର୍କେଟରେ, ଯେନ୍‌ଟା କି ଆମର ରିଜେକ୍ଟ କଲାଟା। ଆମର ବୁନକର ହେଟା ଭୁଲରେ କଲର୍ କରିଦେଇଥିଲା, ହେଲେ ଆମେ ହେଟା ମାର୍କେଟରେ ଆମକୁ ଭଲ ନାଇଁ ଲାଗଲା। ଆମକୁ ଭଲ ଲାଗଲା, ଆମେ ରିଜେକ୍ଟ କରିଦେଲୁ ସେଟା। ସେଟା ଇହାଦେ ମାର୍କେଟରେ ଅଲଗା ଲୋକ୍ ରଖୁଛନ୍। ଏଟା ଟିକେ ଚଉଡ଼ା ବର୍ଡର ଅଛି ବ୍ଲାକ୍‌ରେ। ହଁ, ହଁ। 6800 ଟଙ୍କା। ଦେଖୁନ୍, ପୁରା ପାଟ ଲୁକ୍ ଦଉଛି। ପୁରା ପାଟ ଲୁକ୍ ଦଉଛେ, 6800। ମାତ୍ର 6800। ଅଶ୍ବିନୀରେ ଏଇଟା ତିନିଟା କଲର୍ ଅଶ୍ବିନୀରେ ଆପଣମାନେ ଦେଖିଲେ। ଆଚ୍ଛା, ମୋର୍ ସେ ରେଡ୍ ଟିସୁ କାହିଁ ଗଲା, ରେଡ୍ ଗୋଲ୍ଡେନ୍ ଯେନ୍‌ଟା ମୁଇଁ ବନା କରିଛେ, ହେଟା ବି ଦେଖେଇ ଦିଅ। ହଁ, ଏ ଦେଖ, ରେଡ୍ ଗୋଲ୍ଡେନ୍। ଟିସୁ ଦେଖାମା ଅଛି ନା? କଟନ୍ ଟିସୁ ନା? ହଁ। ଆଉ ଗୋଟେ ନାନୀ, ତୁମର ଗୋଡ଼ ପାଖେ ଗୋଟେ ବମକଇ କଟନ୍ ଦେଖ, ଇ ର। ହଁ, ହଁ, ଦେଖାମା। ଲଙ୍ଗ ଗାଉନ୍ ଦେଖ ବେ, ଗାଉନ୍ ତ ନାଇଁ ରଖବାର ଆମେ। ସମସ୍ତେ କଲ୍ କରିପାରବେ 9437110567ରେ। ଅପେକ୍ଷାରେ ଆମେ ରହିଲୁ। ଏଇଟା ଦେଖେଇ ଦଉଛେ, ବମକଇ କଟନ୍ ଶାଢ଼ୀ। ହଁ, ହଁ। କହୁଛନ୍ ଜଣେ ଡଲ୍‌ରେ। ବ୍ଲାକ୍‌ରେ ଅରେଞ୍ଜ, ବେହଦ ଖୁବସୁରତ। ଏଟା ବମକଇ କଟନ୍। କଟନ ଶାଢ଼ୀ, 4400 ଟଙ୍କା। ବ୍ଲାକ୍‌ରେ ଅରେଞ୍ଜ ଆଞ୍ଚଲ ଅଛେ, ଆଉ ବଡିରେ ଧଡ଼ି ସପ୍ଟା ବଡି ପ୍ଲେନ୍, ଧଡ଼ି ସପ୍ଟା ବଡି ପ୍ଲେନ୍ ପାଟ। ହେ ବ୍ଲାକ୍‌ଟା ଦେଖେଇ ଦିଅ ତ, ଆମର ଫେଭରେଟଟା। ହେ ଦେ, ହେ ଦେ, ହଁ। ବେଲେ ଏଟା ଡିମାଣ୍ଡ କରିଛନ୍ ଗୁଡ଼ିଆ। ଗୁଡ଼ିଆ ଦେଖ, ଏଟା ମୋର ଅଲ୍ ଟାଇମ୍ ଫେଭରେଟ୍ ଶାଢ଼ୀ ଏ। ଧଡ଼ି ସପ୍ଟା ବଡି ପ୍ଲେନ୍ ପିଓର ପାଟ। ଇତାନୁ ଭଲ୍ ଧଡ଼ି ସପ୍ଟା ପ୍ଲେନ୍ ପାଟ ତୁମେ ନାଇଁ ପ। ଏଟା ଗୁଟେ ରାମା ଗ୍ରୀନରେ ବି ଅଛେ ନା ଏନ୍ତାଟା? ହଁ, ଦୁଇ କଲର୍ ଦେଖେଇ ଦିଅ। ରେଡ୍ ବି ଅଛି। ଦେଖେଇ ଦିଅ, ତିନିଟା ଦେଖେଇ ଦିଅ। ବେଲେ ଧଡ଼ି ସପ୍ଟା ପ୍ଲେନ୍ ବଡିରେ ଦେଖିଦିଅ, ତାରପରେ ଆମେ ଟିସୁ କଟନ୍ ଦେଖମା। 13,500। 13,500। ହେନ୍ତା ଲମ୍ବା ଲମ୍ବା ରଖିଦିଅ ତିନିଟା। ହଁ, ଏଟା ବର୍ଡର ଅଛି। ଏଟା ବି ଧଡ଼ି ସପ୍ଟାରେ। ୱିଦାଉଟ୍ ବ୍ଲାକ୍‌ରେ ବମକେଇ ଅଛେ କାଁ? ବହୁତଟେ ଦେଖାଲୁ ଷ୍ଟାର୍ଟିଂରେ ଆମେ। ଏଟା 12.5। ଏଟା 12.5ରେ ଅଛେ ମେରୁନଟା? ଇଥି ବର୍ଡର ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ପ୍ଲେନ୍ ଅଛି। ତ ଇଥି ଅଛେ ବର୍ଡର, ଏଟା ପ୍ଲେନ୍ ପେପର ବର୍ଡର ଅଛେ। ତ ବର୍ଡର ବାଲା 13.5। ରାମା ଗ୍ରୀନଟା କେତେ? 13। ଆଚ୍ଛା, କଲର୍ ଲାଗି ସେଟା 13 ଏ। ମାନେ ଦେଖୁନ୍, ତିନିଟା ଅଛେ ଏଥି, ପିଓର ପାଟ, ପିଓର ସିଲ୍କ ସମ୍ବଲପୁରୀ। ଆପଣ ଯେମିତି ପସପଲି ଶାଢ଼ୀ ପିନ୍ଧିଛନ୍ତି, ସେମିତି ଦେଖାନ୍ତୁ କଟନରେ। ଦେଖୁଛି। ମୋରଟା ତ ମୁଇଁ ପୁରା ପିନ୍ଧିଛେ, ଦେଖୁନ୍। ପୁରା। ଏଟା ଆଉ ଦେଖାଏ ନାଇଁ। ଆଉ ଏଇଟା ଗୋଟେ ଦେଖଉଛେ ପଶାପଲ୍ଲୀର। ଛୋଟ ଡିଜାଇନ ଅଛେ ଟିକେ ପଶାପଲ୍ଲୀର। କଟନ 45 କୋଟି ମଲ୍ଟି କଲର ଅଛେ କେଁ? ଗୁଡି ମ୍ୟାଡ଼ାମ ଯେନ୍ ପିନ୍ଧିଥିଲେ ହେଟା। ଏଟା ଆମେ ଆନି ପାରମା। ଅଛେ, ଆମର ପାଖେ ବି ଥିସି ଏଟା। ନୂଆଖାଇରେ ଟିକେ। ଏଟା 45 କୋଟି ମଲ୍ଟି କଲର ଏ, 5600 ପଡ଼ବା। ଆପଣ କହିବେ ବେଲେ ଡାଇରେକ୍ଟ ପଠେଇଦେମୁ। ଶାଢ଼ୀ ତ ଆପଣ ଗୁଡି ପିନ୍ଧିଥିଲେ ଦେଖିଛନ୍, ସେଟା ଆମର ସବୁ ସେଲର ଦେଇପାରବେ, ଆମର କିଛି ଅସୁବିଧା ନାଇଁନ। ସେଟା କେନ୍ତି କିଛି ଏକ୍ସକ୍ଲୁସିଭ ନୁହେଁ କି ସମସ୍ତେ ହିଁ ଦେଇପାରବେ। ଏଟା 6500 ଟଙ୍କା, ପିଓର। ଥାନ ପିସ୍ ଦେଖାନ୍ତୁ। ଆଦର୍ଶ, ଆମେ ଥାନ ନାଇଁ ରଖବାର୍। ପ୍ରଭାବତୀ କୁଲ୍ଲୁ କହୁଛନ୍ ଉତ୍କଳ ଲକ୍ଷ୍ମୀ ଦେଖାନ୍ତୁ। ଫାର୍ଷ୍ଟଟା ଏଟା ଦେଖେଇ ଦିଅ ଉତ୍କଳ ଲକ୍ଷ୍ମୀଟା। ହଁ। ମ୍ୟାମ୍ ନେସନ୍ ମନୁ ସବୁବେଲେ ଶାଢ଼ୀ। ଏସନ୍ ଗୁଟେ ନେଇଛନ୍ ଟିସୁଟେ। ପ୍ରଭାବତୀ ମ୍ୟାମ୍। ୟେଲୋ ବଟଲ ଗ୍ରୀନ୍ ବିଚିତ୍ରାପୁରୀ ଅଛେ କାଏଁ? ୟେଲୋ ବଟଲ ଗ୍ରୀନଟା ନିରଞ୍ଜନ ପାଖେ ଅଛେ। ୟେଲୋ ବିଚରା ହେଟା ନିରଞ୍ଜନ ପାଖେ ଅଛେ, ଏତ୍କି ୟୁନିକ୍ କଲରଟେ, ଲେକିନ୍ ହେଟା ରହିଯାଇଛେ ତାର ପାଖେ। ଯେନ୍ ଏବେ ନେଇ ପକ। ଉତ୍କଳ ଲକ୍ଷ୍ମୀର କଟନ। ୟେଲୋ ବଟଲ ଗ୍ରୀନ୍ ଆମେ କେଭେ ଆର୍ ଷ୍ଟକରେ ରଖୁ ବି ନାଇଁ। 7200। ଅର୍ଡରରେ ଖାଲି ଦେମୁ। ଏଟା ହଉଛେ ଦେଖୁନ୍ ପାଟ ବାଗି, ଇତାର ନାମକରଣ ବି ମୁଇଁ ଲାଷ୍ଟ ଭିଡିଓରେ କରିଥିଲି। ଇତାର ନାଁ ହଉଛେ ସପ୍ଟା ଉତ୍କଳ ଲକ୍ଷ୍ମୀ, ସପ୍ଟାପଟ ଉତ୍କଳ ଲକ୍ଷ୍ମୀ, ପଶପଲ୍ଲୀ ଉତ୍କଳ ଲକ୍ଷ୍ମୀ, ପାଟ ଡିଜାଇନ। ଏଟା ଖାଲି ଆମର ପାଖେ ମିଲବା, ଖାଲି ଆମର ପାଖେ, ଅଲଗା କେନ୍ସି ଭିଡିଓରେ ଆପଣ ଦେଖି ନାଇଁ ପାରନ୍। ଇହାଦେ ଫିଲହାଲ ତ ମୁଇଁ ନୁହେଁ ଦେଖେ କାହାରି ପାଖେ। ବ୍ଲାକ୍ ଶାଢ଼ୀ ସମୀକ୍ଷା ଯେନ୍ ଦେଖେଇଥିଲୁ, ସେଟା 13,500 ଥିଲା, ଧଡ଼ି ସପ୍ଟାରେ ଚଉଡ଼ା ବର୍ଡର। 7200 ଟଙ୍କା। ଅରେଞ୍ଜ କଟନର ରେଟ୍ କହିଲେନି ଭାଇ। ସେ ଡଲର? ଡଲର, ହଁ। 4400। 4500 ନା ଶିପିଂ ମିଶେଇକିରି? 4400। 4400, ଠିକ୍ ଅଛି। ତ ଅରେଞ୍ଜ ଯେନ୍ ଥିଲା ବ୍ଲାକ୍‌ରେ, ସେଟା 4400 ଥିଲା। ଇଟା କେତେ? ଇଟା 7200। ଉତ୍କଳ ଲକ୍ଷ୍ମୀ 7200। ଟେରାକୋଟା ପୁଟି ଶାଢ଼ୀ, ବ୍ଲାଉଜ ପିସ୍ ଅଛେ। ଏଟା 5200 ଟଙ୍କା ପଡ଼ବା। 5200। ଚନ୍ଦନା ନାନୀକୁ କଲ୍ କର, 9437110567ରେ, ଯେନ୍ମାନେ ବି ଯେତେବେଲେ ବି ଭିଡିଓ ଦେଖୁଛ। 5200। 5200।